ଇଟା ଫେର୍ କାଣା ଗୁଟେ ବନାଲାନ ବୋଲି ଭାବୁଛନ୍ କେଁ? ତ ଇଟା ମୁଇଁ ଆଜି ବନଉଛେଁ ସିମିଆ। ତ ଇଟା ଭଜା ସିମିଆ ଏ, ଯେନ୍ଟା ମାର୍କେଟରେ ମିଲସି ଆଉ ବହୁତ ଜଲ୍ଦି ହେଇଯାଏସି, 10 ମିନିଟ୍ ଭିତରେ ବନିକରି ରେଡି ହେଇଯାଏସି। ତ ପହେଲା ଗୁରସ୍କେ ଗରମ କରିଦେମା ଆଉ ସେଥି ଚିନି ଦେଇଦେମା। ତାପରେ ଏଥି ଟିକେ ଡ୍ରାଏ ଫ୍ରୁଟ୍ସ ଯେନ୍ତା କି କାଜୁ ଆଉ ଇଟା ବାଦାମ, ଯାହା ଯାହା ଥିବା ଡ୍ରାଏ ଫ୍ରୁଟ୍ସ ଟିକେ ଦେଇଦେମା। ଆଉ ତାପରେ ଗୁରସ୍କେ ଫୁଟେଇଦେମା ଆଉ ଭଲ୍ କରି ଫୁଟିଗଲା ପରେ ଇନ ସିମିଆ ଦେଇଦେମା। ଆଉ ଇ ସିମିଆକେ ବେଶୀ ନି ଫୁଟଉନ, ଯଦି ଆମେ ଇଟା ବେଶୀ ଫୁଟେଇଦେମା ବେଲେ ତଗଲି ଯିବା ସିମିଆ, ହେଥିର୍ଲାଗି ଗରମ ଗରମ ଇଟାକେ କାଢ଼ି ଆନମା। ଆଉ ଦେଖୁନ୍, ଆମର୍ ସିମିଆ ବନିକରି ରେଡି ହେଇଗଲା। ତ ଇଟାକେ ଭାଜବାର୍ ଲାଗି ନି ପଡ଼େ କି ବେଶୀ ଫୁଟାବାର୍ ଲାଗି ବି ନି ପଡ଼େ, ଆଉ ବହୁତ ଜଲ୍ଦି ହେଥିର୍ ଲାଗି ହେଇଯାଏସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଇଟା ଯଦି ଆମେ ଉପାସ ବାହାରେ ବନେଇକରି ଖାଏମା, ତ ଇଟା ବହୁତ ବଢ଼ିଆ ଲାଗ୍ସି। ତ ଆପଣମାନେ ବି ଟ୍ରାଏ କରୁନ୍ ଆଉ ବନଉନ୍ ଏନ୍ତା ସିମିଆ, ଆଉ ମତେ କମେଣ୍ଟ କରିକରି କହେବେ କେନ୍ତା ଲାଗଲା ଯେ। ଆଉ ଯାହାକେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ତ ପ୍ଲିଜ୍ ଲାଇକ୍ଟେ କରବାର୍ ଲାଗି ନି ଭୁଲବେ, କମେଣ୍ଟଟେ କରବାର୍ ଲାଗି ନି ଭୁଲବେ, ଆଉ ଫଲୋଟେ ସବସ୍କ୍ରାଇବଟେ ବି କରିଦେବେ। ଆଉ ଯାହାକେ ଭଲ୍ ଲାଗ୍ସି ସିମିଆ, ତାକେ ସେୟାର କରବାର୍ ଲାଗି ନି।